Hello friends, welcome back to my channel Sambalpuri blogger Nirupama. ଆଉ ଏଇଟା ଟିକେ ଦେଖୁନ୍, ବେଲକୋନିରେ ବସିଛେଁ। ଆଜି ସୋମବାର ଏ। ଆଜି ଆକ୍ଚୁଆଲି ଫ୍ରି ବସିଛେଁ ବେଲେ ଚଲେ ନା, ସରିଗଲା ନା ରନ୍ଧା। ସେ ମୋର୍ ଦିଅର୍ ଖାଇକିରି ଗଲେ ବେଲେ ସକାଲୁ ସବୁ ବନେଇ ଦେଇଛେଁ ଉଷୁନାର, ମଲେଇ ଖାଲି ପରେଟା ଭଜା କରମି ପଛେ। ଆଉ ଏଟା ଚା ଟିକେ ପିଉଛେଁ। ପୂଜା ପୂଜି କରି ସାରଲି। ଆଉ ଦେଖ, ବାହାରେ ବସିକି ଭଲ ଲାଗୁଛେ, ଥଣ୍ଡା ଥଣ୍ଡା ଟିକେ ଲାଗୁଛେ, ଏଠି ଖରା ହଉଛେ। ଆଉ 2 ଦିନ ହେଲା ମୁଇଁ ଭଲସେ ବ୍ଲଗ୍ ବନେଇ ନି ପାରଥେନ୍ ଫ୍ରେଣ୍ଡସ୍, ପ୍ଲିଜ୍ ଦେଖିବେ ଟିକେ ଟିକେ ହେଲେ ବି। ଇନୁ ସେନୁ କ୍ଲିପ୍ସ ଟିକେ ଟିକେ କେତେ କେନ୍ତା ଦେଇ ପାରୁଥିଲେ, କାହିଁକି ମୋର୍ ଦିହ ବି ଟିକେ ଭଲ୍ ନି ଥାଇ, ମନ୍ ଭଲ୍ ନି ଥାଇ, ସବୁ ଆଡ଼ୁ ବେଲେ ନାଇଁ ବନେଇ ପାରଥାଇ। ଆଜି ଠାନୁ ଫେର୍ ଭଲସେ କଣ୍ଟିନ୍ୟୁ କରମି। ଆଉ ବୁଧବାର ଦିନ ଗୁଟେ ବିହାଘର ଯିବାର ଅଛି ବି, ଦେଖାମି, ଦେଖିବେ। ଆମର୍ ଗାଁ ପାଖେ ଏକା, ମୋର୍ ଦାଦାର୍ ଝିର। ସେନ ମୁଇଁ ଭିଡ଼ିଓ ବନାମି ଭଲସେ। ଟ୍ରାଏ କରମି ଭଲସେ ବନାବାର୍ ଲାଗି। ତାର୍ ପରେ ଆଉ ଗୁଟେ ଅଛି, ଏନ୍ତେ ଇ ଭିତରେ ବହୁତ୍ ବିହାଘର ବ୍ରତଘର ମାନେ ଅଛି। ଆମର୍ ଯେନ୍ ଖେତ୍କେ ଭୁଜି କରି ଯାଇଥିଲୁ, ଆମର୍ ଖେତ୍ ଟିକେ ଆଗ୍କେ, ଆମର୍ ଖେତ୍ ନୁ ତାମାନେ ତାକର୍ ଗାଁ ଅଛି। ଆମର୍ ଗାଁ ନୁ ଭିତର୍କେ, ଆମର୍ ଖେତ୍ ପାଖେ ଏକା ଅଛି। ସେନୁ ଯିମୁ। ଦାଦା ବେଲେ ମୋର୍ ନିଜର୍ ବଡ଼ବାପାର୍ ପୁଅର, ମୋର୍ ନିଜର୍ ବଡ଼ବାପାର୍ ପୁଅର ତାଙ୍କର୍ ଝିଅ। ଯେ ଖାନା ବନା ତ ସରିଗଲା ଫ୍ରେଣ୍ଡସ୍, କହେଲି ଦେଖମା କାଣା କାଣା ରାନ୍ଧିଛେଁ। ଆଉ ମଲେଇ ପରେଟା ଭଜା କର୍ମା ଯେ ପଛେ କର୍ମି। ଦେଇଥିଲି, ଏବେ ଶାଢ଼ୀ ଦୁଇଟା କାଢ଼ମି, ଚାଲୁନ୍ ଦେଖାମି। କାଲି ଏଇଟା ଯେନ୍ ଅଛି, ପରଦିନ ଗୁଟେ ବିହାଘର ଅଛି, ତାପରେ ଫେର୍ ବୁଧବାର ଗୁଟେ ଅଛି, ଶୁକ୍ରବାର ଗୁଟେ ଅଛି, ଦୁଇଟା ପିନ୍ଧମା। କାଁ ହେଲେ କାଢ଼ମି ବେଲେ କି ବ୍ଲାଉଜ୍ ମାନେ ଢିଲା କର୍ମି। ମୁଇଁ ବିହାରେ ଏତେ ଶାଢ଼ୀ ଆନିଥିଲି, ମୋର୍ ବିହା 13-14 ବରଷ ଇଟା ହେଇଯିବା। ବହୁତେ ଶାଢ଼ୀ ଆନିଥିଲି ସବୁ, କେହେନିଟା ଦୁଇଥର ବି ନି ପିନ୍ଧିନି, ଆର୍ କେନା ବିଲକୁଲ ବି ନି ପିନ୍ଧିନି, ଆର୍ କେନା ଦୁଇ ତିନି ଥର ପିନ୍ଧିନି। କାଁ ଲାଗି ଡ୍ରେସ୍ ପିନ୍ଧିଲି, ତାପରେ ଆଉ ଘିନିନି ବି ଶାଢ଼ୀ, ଇଟା ଶାଢ଼ୀ ମାନେ ଘିନବାର୍ ହେଇନି। ଯେତେ ଯେତେ ଅଛି ମୋର୍ ଆଗରଟା ମାନେ ନ। ଏବେ ପହେଲାଟା ମାନେ ଯେନ୍ଟା କି କଟନ୍ ଫଟନ୍ ପିନ୍ଧେନି, ଆଉ ଯେନ୍ଟା ଭଲ୍ଟା ମାନେ ରଖିସି, ରଖିଛେଁ। ଚାଲୁନ୍ ଶାଢ଼ୀ ଦୁଇଟା କାଢ଼ମା, ବ୍ଲାଉଜ୍ ମାନେ ଟିକେ ଢିଲା କର୍ମା, ଫେର୍ ଯେଇନି ହରବରେ ନି କରି ହୁଏ। ଦେଖାମି ଚାଲୁନ୍, କେନ୍ଟା ପିନ୍ଧମି ଯେ ବାଛମି। ଦେଖୁନ୍, ଏଇଟା ଗଦେଇଛେଁ, ଏଇଟା ମୋର୍ ଶାଢ଼ୀ ମାନେ ଏ ଭିତରେ ଭରି ଦେଇଛେଁ। ଏଇଟା ଭଲ୍ଟା ମାନେ, ତାର୍ ମାନେ ଯେନ୍ଟା କି ହେଭି ୱାର୍କ ଶାଢ଼ୀ ମାନେ। ଆଉ ଏତ୍କି, ଆର୍ ବାକିଟା ମାନେ ଅଛି ଭିତରେ। ଦିନେ ମୁଇଁ ଆପଣମାନଙ୍କୁ ଦେଖାମି, ମୋର୍ ଶାଢ଼ୀ ବ୍ଲଗ୍ ଦେଖାମି। ଏଇଟା ଲୋରିର ଲେହେଙ୍ଗା ମାନେ ଅଛି, ତାର ଲେହେଙ୍ଗା ଅଛି, ମୋର୍ ହେଭି ଡ୍ରେସ୍ ଦୁଇ ତିନିଟା ଅଛି, ତାର ଲେହେଙ୍ଗା ଅଛି, ଏଇଟା ଲେହେଙ୍ଗା, ଏଇଟା ମୋରଟା ମାନେ ସବୁ। ଆଉ ଏଇଟା ଚାରିଟା ଶାଢ଼ୀ, ଏଥିରେ ହେଭି ଶାଢ଼ୀ ମାନେ ସବୁ ରଖିଛେଁ। କାଢ଼ମା କେନ୍ଟା ଗୁଟେ ପିନ୍ଧମି ଯେ, ଆପଣମାନେ ଯଦି ଦେଖବାର୍ ଲାଗି ଚାହିଁବେ ବେଲେ କହିବେ। ବନାମି ବ୍ଲଗ୍ଟେ ଶାଢ଼ୀର। ଶାଢ଼ୀ ବେଲେ ମୋର୍ ଖାଲି ଫେନ୍ସି ଶାଢ଼ୀ କଲେକ୍ସନ୍, ହେଭି ହେଭି ଶାଢ଼ୀ ମାନେ ବେଶୀ ହେନ୍ତାଟା ମାନେ ହିଁ ଅଛି। ଏଇଟା କେନ୍ଟା ପିନ୍ଧମି ଯେ ଦୁଇଟା ଖାଲି କାଢ଼ି ଦେସି। ଇନୁ ନାଇଁ, ନାଇଁ, ଭିତରେ। କାଣା କି ବ୍ଲାଉଜ୍ ମାନେ ସବୁ ବିହାଟା ମାନେ ବେଲେ ସବୁ କାଢ଼ବାର୍ କେ ପଡ଼ବା, ଖୁଲବାର୍ କେ ପଡ଼ବା ସବୁ ବ୍ଲାଉଜ୍। ପାଟ ମାନେ କେତେ ପିନ୍ଧବେ? ସବୁ ଶାଢ଼ୀ ମାନେ ରହିଯାଉଛି। ମୁଇଁ ଏଥି ଅଛି କେନ୍ ଦେଖସି। ମୁଇଁ ଦେଖି କାଢ଼ି କରି ଆପଣଙ୍କୁ ଦେଖଉଛେଁ। ଦେଖୁନ୍, ଏ ତିନିଟା ଶାଢ଼ୀ କାଢ଼ଲି। ଏଇଟା ଗୁଟେ, ଏଇଟା ପ୍ଲେନ୍ ଅଛି, ଏଇଟା ଫେନ୍ସି ୱାର୍କ, ଏଇଟା ମୋର୍ ପିନ୍ଧାନି ଶାଢ଼ୀ ଏ। ଏଇଟା ଗୋଟେ ଦେଇଥିଲି। କେତେ କାଁ କରବି, ଏଇଟା ଥରେ ବି ନି ପିନ୍ଧି ତାର୍ ମାନେ। ଖାଲି ଜ୍ୟେଷ୍ଠ ମାସ୍ କରିଥିଲି ଯେ ଘରେ ପୂଜା କରସୁଁ, ଘଣ୍ଟେ 2 ଘଣ୍ଟା ଯେନ୍ ପୂଜା ଯେନ୍ କରିଥିଲୁ, ବାସ୍ ସେତ୍କି ପିନ୍ଧିଥିଲି। କାଞ୍ଚେ ବି ନୁହେଁ ତାଲି କେବେ, ହେନ୍ତା ଏକା ଅଛି। ଏଟା ପିନ୍ଧଲେ ବି ଭଲ୍ ଲାଗ୍ବା। ଏଇଟା ଗୋଟେ ବି ଅଛି, ଦୁଇଟା କାଢ଼ି ଯେନ୍ ଚୁଜ୍ କରମି, ଦୁଇ ଭିତରୁ ଯେନ୍ଟା ହଉ ପିନ୍ଧମି। ଦିନର୍ ବେଲି ବିହା ବେଲେ ସେ ହିସାବେ ପିନ୍ଧମା। ଏଟା ଗୋଟେ, ଆଉ ହେଟା ଗୋଟେ ସେ ଯେନ୍ ଅଛି, ଆଉ ଗୋଟେ ଭୁଜି ଖାଇଯିବାର ହେ 24 ତାରିଖ, ଏଟା ପ୍ଲେନ୍ଟା ପିନ୍ଧମି ମୁଇଁ। ଆପଣମାନେ ମତେ କହେବେ, କମେଣ୍ଟ କରବେ, ଯେ ଦେଖବାର୍ ଲାଗି ଚାହେଁ ବେଲେ ମୋର୍ ଏନ୍ତା ସବୁ ହେଭି ୱାର୍କ ଶାଢ଼ୀ ମାନେ ଦେଖାମି ମୋର୍ ବିହାର ଯେତେ ଆନିଥିଲି। ତାର୍ ପରେ ତ ମୁଇଁ ଶାଢ଼ୀ ଏକା ନି ଘିନି, ଦରକାର ବି ନି ପଡ଼ି। ଆଉ ଆମର୍ ବିହା ମାନେ ଯେତେ ହେଲା ଘରର୍ ସୀମା, ଟିକି, ରାମଦାସ ସବୁ ବେଲେ କେଡ଼େ ବାପା ଘିନି ଦେଇଥିଲେ। ରାମଦାସ ବେଲେ କାକା ପାଟଟେ ଘିନିଦେଲେ, ତାର୍ ଟିକିର୍ ବେଲକେ ବାପା ପାଟ ଘିନି ଦେଇଥିଲେ ବେଲେ ହେନ୍ତା ହେନ୍ତା କରି ଅଛେ। ବାକି ପାଟ ମାନେ ଯାହା ଅଛେ, ହେଭି ଶାଢ଼ୀ ମାନେ ଏତ୍କି ଶାଢ଼ୀ ମୁଇଁ ଘିନେନି, ଫେର୍ ବି ମୋର୍ ଗଡରେଜ୍ ପ୍ୟାକ୍ ହେଇକିରି ଅଛେ, ନି ଘିନି କରି ବି। ଆଗରଟା ମାନେ ସବୁ କେତେଟେ ଦେଇ ବି ଦେଲିନ ସମସ୍ତଙ୍କୁ, କାଁ କରବେ? ଡ୍ରେସ୍ ଘିନଲେ ଡ୍ରେସ୍ ପିନ୍ଧସି ବେଲେ ନାଇଁ ଘିନିନ, ଦରକାର ପଡ଼ଲେ ଓକେଜନ୍, ଘରର୍ ପୁରା ଇ ଓକେଜନ୍ ହେଲେ ଘିନସି, ନାଇଁ ହେଲେ ନାଇଁ। ଶାଢ଼ୀ ତ କାଲି ଦେଇଥିଲେ। ଦେଖୁନ୍, ଏଇଟା ଗୁଟେ କାଢ଼ିଛେଁ। ଏ ଦେଖୁନ୍, ଏଇଟା ବଢ଼ିଆ ଲାଗ୍ସି ମତେ। ଏଇଟା ବାପା ଘିନି ଦେଇଥିଲେ, ବିହାକେ ଧରିକି ଆସିଥିଲି। ସବୁ ବାପା ଘିନି ଦେଇଛନ୍ ନ, ସେ ଦବାଟା ତିନି ଚାରିଟା ଖାଲି ଅଛି। ଦେଖୁନ୍, ଏଇଟା ଗୁଟେ ଅଛି। ଏଇଟା ଗୁଟେ କାଢ଼ିଛେ, ଆଉ ଏଇଟା ମୋର୍ ନାନୀକେ ଦେଇଥିଲେ, ଦୁଇଟା ଦେଇଥିଲେ, ସେଥିରୁ ଗୁଟେ ଏଇଟା। ଏଇଟା ଗୁଟେ ପିନ୍ଧମା। ଏଇଟା ମୋର୍ ବିହା ବେଲେ ଏନ୍ତାଟା ମାନେ ଚଲୁଥିଲା। ଦେଖୁନ୍, କେତେ ପତଲା ଥିଲି ମୁଇଁ ଭାବୁନ୍। ଏଇଠି ଏତେ ବ୍ଲାଉଜ୍ ଛୋଟ୍। ଏଇଟା ଖୁଲେ ଯାଏନି, ଖୁଲେ କେଁ ପିନ୍ଧି ନି ହୁଏ। କେତେ ପତଲା ଥିଲି ମୁଇଁ, ଦେଖୁନ୍ ତ କେତେ ମୋଟା ହେଇଗଲି। ବିହା ହେଇ ସାରିଲା ପରେ ସମସ୍ତେ ଏତ୍କି ଏତ୍କି ଫେର୍ ଥିଲା, ଏଇଟା ଏତ୍କି ଥିଲା, ଖୁଲିଛେ, ଗୋଟେ ସାଇଡ୍ ଖୁଲିଛେ ଦେଖୁନ୍। ଏତ୍କି ଏତ୍କି ଯେନ୍ ସିଲାଇ ଥିଲା, ଏଇଟା ଗୋଟେ ସାଇଡ୍ ଖୁଲିଥିଲି ଥରେ, ଏଇଟା ଗୋଟେ ସାଇଡ୍ ଫେର୍ ଖୁଲିଲେ ଯାଏ ହେବା। ଏଇଟା ଏବରଟା ହେଲେ ତାର୍ ସାଇଜ୍‌ର ହେଲେ ଯାଏ ହେବା। ସାଙ୍ଗେ ସାଙ୍ଗେ ତ ନି ହୁଏ, ବେଲେ ଆଜି ଫ୍ରି ଅଛେ ବେଲେ ଟିକେ ଖୁଲି ଖୁଲାକି ରଖିଦେଇଥିସି ବୋଲେ ସେତେଲେ ପିନ୍ଧି ହେବା ସାଙ୍ଗେ ସାଙ୍ଗେ। ତ ଶାଢ଼ୀ ଘିନବା ନି ବେଶୀ, କାଁ କରା କେଲେ ଘିନମି କହୁନ୍ ତ, ପିନ୍ଧେନି। ନି ହୁଏ, ଖୁଲବାର୍ କେ ହିଁ ପଡ଼ବା। ଖୁଲିଦେସି ଗୁଟେ ସାଇଡ୍। ମୋର୍ ଲାଗି ଏଇଟା ଅଟା ଟିକେ ଚିଟକି ଦେଇଛେଁ, ଆଉ ଆଲୁ ଭଜା କରିଦେମି ଆଉ ପରଟା କରିଦେମି। ଆଜି ତ ସୋମବାର ଜାନିଛ। ବେଲେ କେତେ ଟାଇମ୍ ଲାଗଲା, ଗରମ ଗରମ ଖାଇ କରିମି। ଆଉ ଲୋରି ଲାଗି କାଲି ରଖିଦେଇଥିଲି ବିରିୟାନୀ, ସେ ତାର୍ ଚିନ୍ତା କଲେ ଆର୍ କାହାରି ଚିନ୍ତା ନାଇଁ ଲାଗେ। ଆର୍ ବାକି ସବୁ ରନ୍ଧା ହେଇଯାଇଛେ। ଏଇଟା ଖୁଲି ଦେସି। ଏଟା ପିନ୍ଧବେ, ଆମର୍ ତ ଲେଡିଜ୍ ମାନଙ୍କର ଏଟା କାଣା ପିନ୍ଧବେ, ତାପରେ ଏଥିରେ ଫେର୍ ଜୁଏଲାରୀ କାଣା ପିନ୍ଧବେ। ସମ୍ବଲପୁରୀରେ ହିଁ ଗୋଲ୍ଡ ଭଲ୍ ଲାଗ୍ସି, ଅଲଗା ଏମିତି ଗୋଲ୍ଡ ମତେ ତ ନି ପସନ୍ଦ ଲାଗେ। ଆପଣମାନେ କେନ୍ତା କରସନ୍ ଯେ, ମତେ ଗୋଲ୍ଡ ସମ୍ବଲପୁରୀ ପିନ୍ଧଲେ ଆର୍ ବାକି କେହିନି ତିବଲେତି କାଣା ମାନେ ଫେର୍ ଅକ୍ସି ଜୁଏଲାରୀ କାଣା ମାନେ ହିଁ ଭଲ୍ ଦିଶବା। ଦେଖମା। କେନ୍କି ବିହାଘର୍ ଗଲେ ଏଇଟା ବଡ଼ ଚିନ୍ତା, କାଣା ପିନ୍ଧବି, କେନ୍ତା ପିନ୍ଧବି, କାଣା କରବି। ସବୁ ମୁଇଁ ଯହିଁ ଯାଏସିଁ, ତାର୍ ଆଗରୁ ଶାଢ଼ୀ ଦିନେକର୍ ଆଗରୁ ବ୍ଲାଉଜ୍ ଖୁଲମି, ପିନ୍ଧମି ଆର୍ ଯିମି। ଆର୍ ହେନ୍ତା ହେଟା ପଡ଼ିଛି ବାକିଟା। ବେଲେ ଦେଖୁନ୍, ମୁଇଁ କେଭେନୁ ନି ପିନ୍ଧବାର୍ ଇ ଶାଢ଼ୀ କହୁନ୍। ଯେନ୍ତା କିରି ଅଛି ମୋର୍ ସେ ବିହା ବେଲୁ। ଥରେ ଖୁଲିଥିଲି ଏଇଟା ଟିକେ, ଆଉ ଟିକେ, ଏଇଟା ଫେର୍ ଆଉ ମୋଟା ହେଇଯାଇଛେ ବେଲେ ଆଉ ଟିକେ। ମୁଇଁ ଖୁଲସି, ତାପରେ ଆପଣମାନଙ୍କୁ ଦେଖାମି କାଣା କାଣା ରାନ୍ଧିଛେଁ, କାଣା କରିଛେଁ ଯେ। ଟାଇମ୍ ଟେକିଂ ବିତବିତା ଲାଗ୍ସି ଏନ୍ତା ଜିନିଷ୍ ମାନେ। ଧର୍ କଧରେ ବି ମୁଇଁ କେତେଟା ଶାଢ଼ୀ ମାନେ ହେନ୍ତା ପକେଇ ଦେଇଛେଁ। ଆର୍ ଘରର୍ ଯେତେ ତାମାନେ ବିହାଘର୍ ମାନେ ସେଟା ଘିନବାର୍ କେ ପଡୁଛେ। ସେଟା ଘିନଲେ ସେଟା ପିନ୍ଧଲେ ବେଲେ ଇଟା ମାନେ କେନ ପିନ୍ଧବେ, ରହିଯାଇଛେ। ଆଉ ଏନ୍ତା ଇ ବଲାଙ୍ଗୀରେ କେନ୍ କେ ଏନ୍ତା ପଡ଼ୋଶୀ କେନ୍ କେ ଭୁଜି ଖାଇ ଯିବେ କାର ବେଲେ ଏତେ ହେଭି ଶାଢ଼ୀ ପିନ୍ଧବାର୍ ଲାଗି ଭଲ୍ ନାଇଁ। ପ୍ଲେନ୍ଟା ଗୁଟେ କେନ୍ଟା ଗୁଟେ ପିନ୍ଧିଦେଲେ ଭୁଜି ଖାଇକି ପଲେଇ ଆସ୍ଲେ କଦରା ଲାଗ୍ସି। ବେଲେ ଇଟା ଘରର୍ ବିହାଘର୍ ମାନେ ଇଟା ବହୁତ୍ଟେ ବ୍ରତ ଘର୍ ଅଛେ, ଇଟା ବିହାଘର୍ ମାନେ ଅଛେ ବେଲେ ଭାବ୍ଲି ଘିନି ଘିନି ଇଟା ସବୁ ପୁରୁଣାରେ ସବୁ ପିନ୍ଧ୍ମି। ଗୁଟେ ଯୋଡ଼େ ହେଲେ ତ ପିନ୍ଧି ପାରମି, ହେତ୍କିଟା ପିନ୍ଧି ପାରମି କେଁ, ଶାଢ଼ୀ ତ ହେତ୍କିଟେ ଅଛେ। ଆଉ ଭାବ୍ଲି ଇହାଦେ ପାଟ ଫାଟ ଆଉ ନାଇଁ ପିନ୍ଧେନ, ବହୁତ୍ ପିନ୍ଧିଲିନ ଇ ଭିତରେ ଯେତେ ଥିଲା। ଏବେ ଇଟା ଖାଲି ଆଗର୍ ଶାଢ଼ୀ ମାନେ ସବୁ କାଢ଼ମି, ଯେତେ ବିହାଘର୍ ଯାହା ଅଛେ, ଆଉ ସବୁ ଆଟଲିଷ୍ଟ ଥରେ ଥରେ ହେଲେ ପିନ୍ଧିଥିସି ବୋଲୁଛେଁ। କାଁ କରବି ନି ହେଲେ ଇ ଶାଢ଼ୀ ମାନେ। କେହେନି ଶାଢ଼ୀ ବି ମୁଇଁ ତିନ୍ ଥରରୁ ଚାର୍ ଥର୍ ନି ପିନ୍ଧିଥିମି ମୋର୍ ବିହାଟା ମାନେ। ଆଉ ଗୁଟେ ତ ଇଟା ତ ବିଲକୁଲ୍ ନାଇଁ ପିନ୍ଧେ, ଏଟା କହେଲି ଆପଣଙ୍କୁ, ଯେନ୍ 2-4 ଘଣ୍ଟା ଯେନ୍ ପିନ୍ଧିଛେ। ଏଟା ଭଲ୍ ଲାଗୁଛେ, ଦେଖୁନ୍, କହେବେ ମତେ କେନ୍ତା ଏଟା ପିନ୍ଧମି ବୋଲି ଭାବିଛେଁ, ବଟ୍ ଏଇଟା ବି ମତେ ଭଲ୍ ଲାଗ୍ସି। ମୋର୍ ସବୁ ଶାଢ଼ୀ ଭଲ୍ ଲାଗ୍ସି, ଯେତେ ବାପା ଘିନି ଦେଇଛନ୍ ଆନିଛେଁ। ମୁଇଁ ନିଜେ ବାଛି ବାଛି ହିଁ ସବୁ ଆନିଛେଁ। ଆଜିର ଏଟା କଲା ବାପା ଲାଗି ଭାଜି ଦେଇଛନ୍ ଗୁଟେ ଭାତ, ଡାଲି, ଖଟା, ଏଟା ବିନ୍ସ ଆଲୁ ଭଜା। ଏଟା ଦୁଇଟା ରଖା ହେଇଛେ କାଢ଼ିକିରି ଫ୍ରିଜରୁ, ଗରମ କରିକିରି ଦିଆହେବା। ତାପରେ ମୁଇଁ ଏବେ ଏଟା ଅଟା ଚିଟକି ଦେଲିନ, ଏନ କରମି ଉପରେ ଭଲସେ ରୁଟି ଆଉ ଭଜା। ଏଟା ପଢ଼ିକି ଆସିକିରି ବସିଛନ୍ ଏଟା ସଭେ ବେଲକୋନିରେ, ସ୍କୁଲରୁ ଆସିଲା ଆଉ। ଏବେ ଏଟା ଖାଇଯିବେ ଏମାନେ, ମୁଇଁ ବି ଯାଉଛେଁ, ମୋରଟା ଅଟା ତ ଚିଟକିଛେଁ, ଆଲୁ ଭଜା କରିଦେମି, ପୁରୀ କରିଦେମି। ପୁରୀ। ହଁ ତ, ତୋତେ ବିରିୟାନୀ ରଖା ହେଇଛେ ସୋମବାର। ନାଇଁ, ନାଇଁ, କୁକି ଖାଇବା, ମତେ ଆଇଁଷ ଆକ୍ଚୁଆଲି ମୁଇଁ ଛିନି। ମାମା ରଖିଦେଇଛନ୍ କାଢ଼ିକି, ମାମା ଦେବେ ଖାଇବା ଲାଗି, ଯା ଏନ ଖାଇବୁ ଯା। ଆଜି ସୋମବାରଟା ଛିଆ ଟୁଆ ନି ଭଲ୍ ଲାଗେ। କିଛି ନି ହୁଏ, ହେଟା କାଣା ଅଛି? ଯା ଖାଇବୁ, ଯା, ଯା। ଠିକ୍ ଅଛି। ବାପା ଆଉ ସେ ଖାଇ ବସିବେ ଏଟା। ବାକି ଲୋକ୍ ପଛେ। ଛି କହୁଛେ ଦେଖୁନ୍ ତ, ନାଇଁ ଗାଧିନ ବୋଲି ପାଲଟି ଦେଇଛେ। ଲାଜ ନାଇଁ। ଛି, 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 ଛି। ଲାଜ ନି ଲାଗବା। ନାଇଁ ଗାଧିନ ବୋଲି କିଏ କହେସି ପରେ। ହଉ, ହଉ, ଯା, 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 ମାମା ଗଲେନ, ଯା। ତରକାରୀ କେ ଗରମ, ଦହି କେନ୍ତା କର, ଦହି ଫେର୍ ଦେମି କାଏଁ ରେ? ହଁ, ଦହି ବିନା ମୁଇଁ ନାଇଁ ଖାଁ। ଚାଲ୍, ସାଧା ନୁନ୍ ଦିଟା ଦେଇକି ଦେଇଦେମି। No, no, no. Raita means raita. ରାଇତା ନି ବନେଇ ହୁଏ। ଧନିଆ ପତ୍ର ଟିକେ କାଟିଦେମି, ସବୁ ଟିକେ ଟିକେ ଦେଇଦେମି। ଆଲୁ ଭଜା ହେଇଗଲା। ଏଟା ଦେଖୁନ୍, ପାତଲଘଟା ଭାଜିକି ଚିଟକିଛେଁ, ଖଟା ନି କରି ପାରଲି। ଏକଲା ଲାଗି କେତେ ଭାଜି ଦେମି, ଖଟା ଟିକେ ନି ହେଲେ ନି ଖାଇବେ। ଆଉ ଏଟା ପୁରୀ ବେଲମା ତାପରେ। ଅଟା ସଫ୍ଟ ହେଇଛେ, ମୁଇଁ ଅଟା ଚିଟକି ନି ଜାନେ, ପୁରା ସଫ୍ଟ ହେଇଯାଇଛେ ଦେଖୁନ୍। ଅଟା ଦେଇ ଦେଖ ବେଶୀ। ପରଟା କରିମି ବୋଲିଥିଲି, ପୁରୀ କରିଦେସି ବୋଲେ, ବହୁତ ସଫ୍ଟ ହେଇଛେ ଅଟା ନା, ପରଟା ନି ହୁଏ ଭଲସେ। ଉପାସ କରିଥିଲେ ଏକଲା ଲାଗି, ମୁଇଁ ଏତେ ତ ମନ୍ ନି ଲାଗେ, ଯାହା ପାରି ତାହା ଖାଇଦେଲେ ବି ଚଲସି ଭଲିଆ ଲାଗ୍ସି। ଯାହା ଖାଇଦେଲେ ବି ପଟିଗଲା। ଭାତ ରାନ୍ଧଲେ ଭାତ ରାନ୍ଧବ, ଦାଏଲ୍ ରାନ୍ଧବ, ସବୁ ହେଲେ ଯାଏ। ମୁଇଁ ନି ଖାଇପାରେ ହେନ୍ତା କରି। ଗୁଟେ ବେଲି ଖାଏବ, ଲେଟ୍ରେ ଟିକେ ଖାଇଲେ। ଉପାସ କଲେ ଦୁଇ ବେଲି ବି ନି ଖାଇବାର କଥା ବୋଲସନ୍। ସନ୍ଧ୍ୟାରେ ଚା ଟିକେ ପିଇଲେ ହେଲା। ଲୋରି ଖାଉଛେ ତାର୍ ବିରିୟାନୀ ରଖିଥିଲି, ତାର୍ ଚିନ୍ତା ନି ଥିଲେ ମତେ ତାର୍ ଚିନ୍ତା ନି ଲାଗେ। ବାକି ଲୋକ୍ ତ ଯାହା ହେଲେ ବି ଖାଇଦେବେ। ଛୁଆ ଲୋକ୍ ଆମର ବୁଇ ଫେର୍ ଖାଏନି କିଛି, ସେଟା କଥା ନାଇଁ। ଏଟା ତାର୍ଟା ସେ ଖାଉଛେ ବାପାର୍ ସାଙ୍ଗେ ବସିକରି, ଏଟା ଆସ୍ଲା ହେନୁ। ସେ ତାର୍ ଖାନା ସରଲା ବେଲେ ଅଚିନ୍ତାରେ ଏଥର ଯାଣା ଖାଇଲେ ବି। ଏଟା ଗରମ ଗରମ ଖାଇମି ବୋଲି ନି କରୁଥେଁ। ବଣ୍ଟି ତ ଖାଇକି ଯାଇଛନ୍, ତାର୍ ବାପା ଲେଟ୍ ଲାଗ୍ବା କି କାଣା ଯେ ବୋଲେ ମୁଇଁ ମୋର୍ ଖାଇଦେମି ଏଟା ବନେଇକରି। ହେଇଗଲା ମୋର୍ ଖାନା, ଆଲୁ ଭଜା, ଟମାଟୋ ଚିଟକା, ପୁରୀ। ଆର୍ ଏନ ଲୋରି ବିରିୟାନୀ ଖାଉଛେ। ବାପା ଖାଇ ସାରଲେନ, ସେ ତାର୍ ଚଲେଇଛେ। ହଁ, ଜଲଦି ସବୁ ଖତମ କର। ଏଟା ରାତି ହେଇଗଲାନ, ବୁଇ ଆର୍ ଦିନ ସ୍ୟାଣ୍ଡୱିଚ୍ ନେବା, ଆଲୁ ସ୍ୟାଣ୍ଡୱିଚ୍ ବୋଇଲେ ଆଲୁକୁ ବନେଇକି ରଖିଦେଇଥିସି। ସକାଲୁ ସକାଲୁ ଉଠିକିରି ଆଲୁ ସିଝେଇକିରି ବନାଲା ବେଲେ ନି ହୁଏ। ଆଉ ଏଟା ତାର୍ ବାପା ଆନିଛନ୍ ସବୁ ପରିବା ମାନେ, ଦେଖୁନ୍ ରଖୁନି ଏବେ। ଏବେ ଜଷ୍ଟ ଧରିକି ଆସିଲେ, ସେ ଖାଇ ସାରିଲେନ, ବାକି ସମସ୍ତେ ବି ଖାଇ ସାରିଲେନ। ଖାଲି ଏଇଟା ମା ଅଛନ୍, ମାଣ୍ଡିଆ ଟିକେ ରଖିଦେଇଛନ୍ ଖାଇବି, ଆଉ ଏଟା ଆଲୁ ତରକାରୀ ତାକର୍। ଆଉ ମୁଇଁ ତ ନାଇଁ ଖାଏଁ, ସକାଲୁ ଖାଇଛେଁ। ଆଉ ସୋମବାର ଦୁଇଥର ବି ନାଇଁ ଖାଏଁ, ଆଉ ରାତି ବି ନାଇଁ ଖାଏଁ ଏମିତି ବି। ଏଟାଟା ବନେଇକି ରଖିଦେଇଥିଲେ ସକାଲେ ଇଜି ହେସି। ଖାଲି ସ୍ୟାଣ୍ଡୱିଚ୍ ଜଲ୍ଦି ବନେଇକିରି କରିଦେବାର୍ ଲାଗି। ଆଉ ବ୍ଲଗ୍‌ଟେ ଏଇନା ଏଣ୍ଡ କରୁଛେଁ ଫ୍ରେଣ୍ଡ, ପ୍ଲିଜ୍ ଲାଇକ୍ କରିବେ, ସବସ୍କ୍ରାଇବ୍ କରିବେ। Bye bye, good night.